ପାନି ନସି ଯିବା ତୋର୍। ଆର୍ ଡଙ୍ଗର୍ ତଲେ କୁରିଆ ଅଛେ, କରିଥା ଗା ସୋର୍। ଏ ସୁନା ତୁଲେ ଗାଗର ଗୁଟେ, ହାତେ ନାପି ଚାଲଲେ ହାତେ, କଦରିଆ ପନ୍ ଟୁଟି ଯିବା, ଶୁନ୍ ଗେଲେଇ ମୋର୍। ଆର୍ ଡଙ୍ଗରିଆ ଗୀତ୍ ଗଉଥିବୁ କରି କରି ସୋର୍। ଆନ୍ଦେ ଚାଏଁ ଦେଖୁଥା ଗାଗରକେ, ବେଲ୍ ପାଏଲେ ତୁଇ ରେ, ବେଲ୍ ପାଏଲେ ତୁଇ ରେ, ବେଲ୍ ପାଏଲେ ତୁଇ। ଜଙ୍ଗଲି ଫଲ ମୂଲ ଖାଏଲେ ଗେଲେଇ, ଗାଗର ମୁଡ଼କେ ପାରବୁ ତୁଇ ସଜେଇ। ମୁଇଁ ହଉଛେଁ ଚୁଲେଶ୍ୱରୀ। ଆଜ୍ କଳାହାଣ୍ଡି ଜିଲ୍ଲାର ଶ୍ରୀ ଜଗନ୍ନାଥ ଉଚ୍ଚ ବିଦ୍ୟାଳୟ ମାଣ୍ଡେଲରେ ପଢୁଛେଁ। ଆଜ୍ ରାଜ୍ୟସ୍ତରୀୟ ସୁରଭି କାର୍ଯ୍ୟକ୍ରମନେ ଆମ ବିଦ୍ୟାଳୟର କୁନି କୁନି ଛାତ୍ରଛାତ୍ରୀମାନେ ଖାଦ୍ୟ, ସ୍ୱାସ୍ଥ୍ୟ ଓ ଶିକ୍ଷା ଉପରେ ନେଇକିନା ଏକ ନାଚ୍ ପରିବେଷଣ କରିବାକୁ ଯାଉଛନ୍। ଖାଦ୍ୟ ହଉଛେ ମନର ଚାବିକାଠି। ଖାଦ୍ୟ ଠିକ୍ ରହେଲେ ମନ୍ ଠିକ୍ ରହେବା, ମନ୍ ଠିକ୍ ରହେଲେ ଆମେ ସବୁ କାମ କରିପାରମା। ଆସ ଦେଖମା, ଦେଖିକରି ଆନନ୍ଦ ଆଉ ଉପଭୋଗ କର୍ମା। ମୁଇଁ ଆଶା କରୁଛେଁ ଆପଣମାନକେ ଖୁସି ଲାଗ୍ବା। ଧନ୍ୟବାଦ। ଜୟ ମା ମାଣିକେଶ୍ୱରୀ କି, ଜୟ ମା ମାଣିକେଶ୍ୱରୀ କି, ଜୟ ମା ମାଣିକେଶ୍ୱରୀ କି। ମଉ ମିଶା ମଉ, ଘିନି ଆସ ମଉ ହୋ। ଏବେ ଏଖା ମୁଇଁ ଝାରି କରି ଆନିଛେ ମିଶା, ଖାଣ୍ଟି ମଉ। ସତେ ହୋ। ସତ୍ କହିଲୁ କାଏଁ? ହଏ ମିଶା। ହେଁ, ମୁଇଁ ବି ମାଣ୍ଡିଆ ଆନିଛେଁ। ବଦଲ ଉଦଲ କର୍ମା। ମୁଇଁ ମାଣ୍ଡିଆ ଦେମି, ତୁଇ ମହୁ ଦେବୁ। ହଏ, ମୁଇଁ ମିଛ୍ କହେଲେ କାଏଁଟା ପାଇମି? ଜଙ୍ଗଲି ଦରବ ବଏଲେ ସବୁ ଅସଲି ଏକା। ଅସଲିଟା ଖାଏଲେ ଦିହି ପାଏ ନାଇଁ ନସେ। ସତ୍ କଥା। ଏ ଜଙ୍ଗଲି ଖାଏଦ, ଅସଲି ସୁଆଦ, ଗୁର୍ଜି ମାଣ୍ଡିଆ, ଗାଗର ବଇଦ। ଜଙ୍ଗଲି ଖାଏଦ, ଅସଲି ସୁଆଦ, ଗୁର୍ଜି ମାଣ୍ଡିଆ, ଗାଗର ବଇଦ। ଆନ୍ଦେ ଆପନ ସଚାହାର କେନ୍ଦୁ ଲଗବକୁଛେ ଜହିଁ ରେ, ଖେଚ୍ ଖେଚୁଛେ ଜହିଁ ରେ, ଖେଚ୍ ଖେଚୁଛେ ଜହିଁ। ଜଙ୍ଗଲି ଫଲ ମୂଲ ଖାଏଲେ ଗେଲେଇ, ଗାଗର ମୁଡ଼କେ ପାରବୁ ତୁଇ ସଜେଇ। ଗାଗର ମୁଡ଼କେ ପାରଲେ ଆମେ ସଜେଇ, ପାଟ୍ ଶାଟ୍‌କେ ନେମା ଆମେ ଆଗେଇ। ଆମର୍ ଗୁର୍ଜି, ମାଣ୍ଡିଆ, ଝାରି, କାଙ୍ଗ କୁସଲା ଖାଏଲେ ଗାଗରକେ ଯେତ୍‌କି ଫୁର୍ତ୍ତି ଲାଗ୍‌ସି, ଝାରର୍ କେନ୍ଦୁ, ଚାହାଁର୍, ପନସ୍ ଖାଏଲେ ଯେନ୍ ତାକତ୍ ଲାଗ୍‌ସି, ଅଲଗା ଦରବ୍ ଠାନୁ ଆମେ ହେତ୍‌କି ପାଏମା କାଏଁ? ସେଟା ସବୁ ନାଇଁ ମିଲେ। ଇ ଜଙ୍ଗଲି ଦରବ୍ ଠାନେ ଏକା ସବୁ ରସ୍ ଅଛେ। ଏ ମଉଲ୍ ଗଛେ ଟୋଲ୍ ଫଲୁଛେ, ଟୋଲ୍ ମୁଞ୍ଜିନୁ ତେଲ୍ ଗଲୁଛେ, ଟୋଲ୍ ତେଲ୍‌କେ ଖାଏଲେ ନନି ନାଇଁ ଧରେ ରୋଗ୍। ଟୋଲ୍ ତେଲ୍‌କେ ଛାଡ଼ି ଦେଲେ ଧରବା ଦେଶର୍ ରୋଗ୍। ଏ ମଉଲ୍ ଗଛେ ଟୋଲ୍ ଫଲୁଛେ, ଟୋଲ୍ ମୁଞ୍ଜିନୁ ତେଲ୍ ଗଲୁଛେ, ଟୋଲ୍ ତେଲ୍‌କେ ଖାଏଲେ ନନି ନାଇଁ ଧରେ ରୋଗ୍। ଆରେ ଟୋଲ୍ ତେଲ୍‌କେ ଛାଡ଼ି ଦେଲେ ଧରସି ଦେଶର୍ ରୋଗ୍। ଏ ମାଣ୍ଡିଆ ପେଚକା ଖୁଦ୍ ବେଦନା, ଟାନ୍ ଖରା ନାଇଁ ପଡ଼େ ଜନା, ଗଦର ହେସି ଦିନ ଯାକରେ ଗେଲେଇ ସୁନା ମୋର୍। ଆରେ ଗଦର ହେସି ଦିନ ଯାକରେ ଗେଲେଇ ସୁନା ମୋର୍। ଆନ୍ଦେ କାଙ୍କୁସୁଲା କୁଲତ୍ କାନ୍ଦୁଲ୍ ଫଲୁ ଅଛେ ଜହିଁ ରେ, ଫଲୁ ଅଛେ ଜହିଁ ରେ, ଫଲୁ ଅଛେ ଜହିଁ। ଜଙ୍ଗଲି ଫଲ ମୂଲ ଖାଏଲେ ଗେଲେଇ, ଗାଗର ମୁଡ଼କେ ପାରବୁ ତୁଇ ସଜେଇ। ଗାଗର ମୁଡ଼କେ ପାରଲେ ଆମେ ସଜେଇ, ପାଟ୍ ଶାଟ୍‌କେ ନେମା ଆମେ ଆଗେଇ। କୁଇଲି ରେ ମୋର୍ କୁଇଲି, ମୋର୍ କୁଲ ଛିନା କରିଦେଲୁ ରେ କୁଇଲି, ମୋର୍ ଘର ଛିନା କରିଦେଲୁ ରେ। ବ୍ରଟଟି ମାଡ଼ି ଦେଲୁ ରେ କୁଇଲି, ମୋର ପେଟ ଛିନା କରିଦେଲୁ ରେ। ଆମେ ଖାଇବାକେ ନାଇଁ ପାଉଛୁଁ ବେଲେ, ଯାହା ପାରି ତାହା ଖାଇଦେମା କାଏଁ? କୁଇଲି ବଏଲେ ଆମ୍ ଟାକୁଆ, ତାହାକେ ଖାଇକରି ଆମେ ମରନ୍ ମୁହେଁ ପଡ଼ମା କାଏଁ? ଆରେ ମନୁଷ୍ ଜନମ୍ ପାଇଛୁଁ ବଏଲେ ଗାଗରକେ ଠିକ୍ ରଖଲେ ମନ୍ ପରଛଲ୍ ରହେବା। ତୁଇ ଯେତେ ଦିନ ପାଇଥିଲୁ, ବୁଇଥିଲୁ, କାଁ କରବୁ? ହେ ଦୈବ ତୋକେ ସହି ନାଇଁ ପାରଲା। ତୋର ହସ ଖୁସିକେ ଛଡ଼େଇ ନେଲା। ତୁଇ ମନ୍ ଉନା କଲେ ହେବା କାଏଁ? ତୁଇ କାନ୍ଦଲେ ବୁବଲେ ହେବା କାଏଁ? ନାଇଁ କାନ୍ଦ। କେତେ ଦିନ କାନ୍ଦବୁ? ତୁଇ ସଂସାରକେ ଦେଖିକରି ବାଟ ଚାଲ୍। ଇନେ ସୁଖ ଅଛେ, ଦୁଃଖ ଅଛେ। ସୁଖ ଦୁଃଖକେ ଦେଖିକରି ଆମେ ବାଟ ଚାଲମା ବଏଲେ ଆମେ ସବୁ ପାଏମା। ଆରୁ ନାଇଁ କାନ୍ଦ, ଆରୁ ନାଇଁ କାନ୍ଦ, ମୋର୍ ସୁନା, ଆରୁ ନାଇଁ କାନ୍ଦ। ଆଏଜ୍ ସିନା ଆମେ ଯାହା ତାହା ଖାଇକରି ଆମର୍ ଛୁଆ ଗୁଟକେ ହରାଲୁ, ଇ ଦୁନିଆର ଲୋକ୍ ଆମର୍ ଏନ୍ତା ଗୁଲଗୁଲା ନାଇଁ ହଉ। ଏ ଜହରା ଦେଲା ଗାଗର ଗୁଟେ, ଯା ତା ନାଇଁ ଖାଇବୁ ମୁଠେ, ବିଗିଡ଼ି ଗଲେ ଦିହି ପାନି ନସି ଯିବା ତୋର। ଆରେ ଡଙ୍ଗର ତଲେ କୁରିଆ ଅଛେ, କରି ଥାଗା ସୋର। ଏ ଜହରା ଦେଲା ଗାଗର ଗୁଟେ, ଯା ତା ନାଇଁ ଖାଇବୁ ମୁଠେ, ବିଗିଡ଼ି ଗଲେ ଦିହି ପାନି ନସି ଯିବା ତୋର। ଆରେ ଡଙ୍ଗର ତଲେ କୁରିଆ ଅଛେ, କରି ଥାଗା ସୋର। ଏ ସୁନା ତୁଲେ ଗାଗର ଗୁଟେ, ହାତେ ନାପି ଚାଲଲେ ହାତେ, କଦରିଆ ପଣ ଟୁଟି ଯିବା, ଶୁନ୍ ଗେଲେଇ ମୋର୍। ଆରେ ଡଙ୍ଗରିଆ ଗୀତ ଗଉଥିବୁ କରି କରି ସୋର। ଆନ୍ଦେ ଚା ଦେଖୁଥା ଗାଗରକେ, ବେଲ୍ ପାଏଲେ ତୁଇ ରେ, ବେଲ୍ ପାଏଲେ ତୁଇ ରେ, ବେଲ୍ ପାଏଲେ ତୁଇ। ଜଙ୍ଗଲି ଫଲ ମୂଲ ଖାଇଲେ ଗେଲେଇ, ଗାଗର ମୁଡ଼କେ ପାରବୁ ତୁଇ ସଜେଇ। ଗାଗର ମୁଡ଼କେ ପାରଲେ ଆମେ ସଜେଇ, ପାଟ୍ ଶାଟ୍‌କେ ନେମା ଆମେ ଆଗେଇ। ଇ ଟୁକେଲ୍ ପାଠ୍ ପଢ଼ମି, ପାଠ୍ ପଢ଼ମି କହୁଛେ। ପାଠ୍ ପଢ଼ଲେ କାଏଁଟା କରବୁ? ଆମେ ହଉଛୁ ଡଙ୍ଗରିଆ ଲୋକ୍, ଆମେ ହଉଛୁ ଆଦିବାସୀ ଲୋକ୍। ଆମର୍ ପିଲା ଟୁକେଲ୍‌କେ ଆମେ କେନ୍ ନେକେ ବି ନେଇ ଛାଡ଼ୁ, ହେଲା? ହାଏତ୍ ରେ ବେଡ଼ି, ଗଲୁ, ଗଲୁ, ଗଲୁ। ସରକାର କାଏଁଟା ନାଇଁ କରବା? ଖାଏବ୍ ଦେଲା, ପିନ୍ଧନ୍ ଦେଲା, ପିଲାମନକେ ପଏସା ଦେଲା, ସାଇକଲ ଦେଲା। ଆରେ ଘରେ କାଁ କରି ରଖମା ପିଲା ଟୁକେଲ୍‌କେ? ଆରେ 5T school କରିଦେଲା। ସ୍କୁଲକେ ପଢ଼ିଗଲେ ପାଠ୍ ଦୁଇ ଅଖର ଜାନବେ, ମୁନୁଷ୍ ଭଲିଆ ମୁନୁଷ୍ ହେବେ। ଆର୍ ଡଙ୍ଗର ଠାନେ ରହେଲେ ଡଙ୍ଗରିଆ ଲୋକ୍ ବଲବେ ଲୋକ୍, ଆଦିବାସୀ ବଲବେ। ଏ ଆମର୍ ଦେଶର୍ ସରକାର ଗା ପାଠ୍ ପଢ଼ାକେ ହରବର ଗା, ଟୁକେଲ୍ ପିଲାର୍ ପାଠ୍ ପଢ଼ାକେ ଦେଇଛେ ନଜର। ଆରେ ଟୁକେଲ୍ ପିଲାର୍ ପାଠ୍ ପଢ଼ାକେ ଦେଇଛେ ନଜର। ଏ ଆମର୍ ଦେଶର୍ ସରକାର ଗା ପାଠ୍ ପଢ଼ାକେ ହରବର ଗା, ଟୁକେଲ୍ ପିଲାର୍ ପାଠ୍ ପଢ଼ାକେ ଦେଇଛେ ନଜର। ଆରେ ଟୁକେଲ୍ ପିଲାର୍ ପାଠ୍ ପଢ଼ାକେ ଦେଇଛେ ନଜର। ଆରେ ମନ୍ ମନଛା ଖାତ୍ ପିନ୍ଧନ ଦେଉ ଅଛେ ଛନକେ ଛନ, ଟୁକେଲ୍ ପିଲା ରହେଲେ ଘରେ ଦେଶ୍ ଅନ୍ଧାର। ଆରେ ନାଇଁ ପଢ଼ଲେ ପିଲା ଟୁକେଲ୍ ଯୁଗବେ ଡଙ୍ଗର। ଆନ୍ଦେ ସମିଆ ଅଛେ ଆମର୍ ଲାଗି, ନେଇ ଯାଅ ପଲେଇ ରେ, ନେଇ ଯାଅ ପଲେଇ ରେ, ଆସ ଆଗେଇ। ଜଙ୍ଗଲି ଫଲ ମୂଲ ଖାଇଲେ ଗେଲେଇ, ଗାଗର ମୁଡ଼କେ ପାରବୁ ତୁଇ ସଜେଇ। ଗାଗର ମୁଡ଼କେ ପାରଲେ ଆମେ ସଜେଇ, ପାଟ୍ ଶାଟ୍‌କେ ନେମା ଆମେ ଆଗେଇ। ଜଙ୍ଗଲି ଫଲ ମୂଲ ଖାଇଲେ ଗେଲେଇ, ଗାଗର ମୁଡ଼କେ ପାରବୁ ତୁଇ ସଜେଇ। ଗାଗର ମୁଡ଼କେ ପାରଲେ ଆମେ ସଜେଇ, ପାଟ୍ ଶାଟ୍‌କେ ନେମା ଆମେ ଆଗେଇ। ଲୋକ୍ ଆମକେ ଡଙ୍ଗରିଆ ବୋଲିକରି କହେସନ୍। ଆମର୍ ଡଙ୍ଗରିଆର୍ ଟୁକେଲ୍ ଦ୍ରୌପଦୀ ମୁର୍ମୁ ପାଠ୍ ଶାଠ୍ ଖଣେ ପଢ଼ିଥିଲା ବୋଲିକରି ଆଏଜ୍ ଭାରତର ପ୍ରଥମ ନାଗରିକ ହେଇପାରଲା। ଆମେ ଡଙ୍ଗରିଆ ହେଲେ କାଁ ହେଲା ହୋ, କି ଆଦିବାସୀ ହେଲେ କାଁ ହେଲା? ଆମେ ପାଠ୍ ପଢ଼ମା, ଆମର୍ ମାଟିର୍ ନାଁ ରଖମା।